ଗୁରୁ ମହିମା ଅଲେଖ ଭଜନଟେ ଗାଇକରି ମୁଖ୍ୟ ପୁରାଣର ଗୁଟେ ଗଳ୍ପଟେ ଆପଣମାନକୁ ମୁଇଁ କହୁଛେଁ। ଠିକ୍ ହିସାବେ ମନେ ଜ୍ଞାନ କରିକରି ଆପଣମାନେ ଶୁନବେ। ମୁଖ୍ୟ ପୁରାଣ ଗଳ୍ପ ଗୁଟେ ମୁଇଁ କହୁଛେଁ। ଭଜ ଆନନ୍ଦେ ପରମାନନ୍ଦେ ପରମ ବ୍ରହ୍ମ ସନାତନ। ଜପ ଆନନ୍ଦେ ସଚିତାନନ୍ଦେ ଗୁରୁ ଅଲେଖ ନିରଞ୍ଜନ। ଭଜ ଆନନ୍ଦେ ପରମାନନ୍ଦେ ପରମ ବ୍ରହ୍ମ ସନାତନ। ଜପ ଆନନ୍ଦେ ସଚିତାନନ୍ଦେ ଗୁରୁ ଅଲେଖ ନିରଞ୍ଜନ। ମା ବ୍ରହ୍ମ ମହିମା ଅଲେଖ। ଆସିଗଲା ମୁଖ୍ୟ ପୁରାଣର ଗଳ୍ପ। ଗୁଟେ ଶବରଟେ ସବୁଦିନେ ଧୁନ୍ ସର୍ ଧରିକରି ଜଙ୍ଗଲକେ ଯାଇକରି ଜନ୍ତ ମାରେ। ଆରୁ ଯେନ୍ ଦିନେ ଯାହା ପାଏଲେ ମାଂସ ବିକିକରି ସେ ତାର୍ କୁଟୁମ୍‌କେ ପରିତ୍ରାଣ କରେ। କୁଟୁମ୍‌କେ ଯେତେବେଲେ ପରିତ୍ରାଣ କରେ, ଦିନେ ବଲବାର୍‌କେ ଜଙ୍ଗଲକେ ଗଲା, ଆରୁ ବୁଲ୍ଲା, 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 କାହିଁ କାହିଁ କିଛି ଜିନିଷ୍ ନି ପାଏଲା। ଯେତେବେଲେ ନି ପାଏଲା, 12 ବାଜିଗଲା, ଶବର୍ ଆଜକେ ହତାଶି ହେଲା, ଆର୍ ଗଛ ତଲେ ଏନ୍ତା କରି ବସଲା, ଆରୁ ହେ ଭଗବାନ, ପ୍ରଭୁ, ଆଜ୍ ମୋର୍ ପରିବାର ଭୁକେ ମରିଯିବେ, ମୁଇଁ କାଏଁ ବୁଦ୍ଧିଟେ କରସି ବଲିକରି ଭଗବାନକେ ଡାକିକରି ସେ ତୁଷ୍ଟି କରିକରି ଉଧେଇକରି ବସଲା। ଇ ଯେତେବେଲେ ଉଧେଇ ବସଲା, ସେ ଉପରେ ଶାରୀ ଶୁଆ ଛୁଆ କରିଛନ୍, ଶୁଆ ଭୁର୍ନୁ ଉଡ଼ିକରି ଆସେ, ଆର୍ ଟୋପୋ ଟୋପୋ ଛୁଆକେ ଖୁଏଇ ଦିଏ, ଆର୍ ଭୁର୍ କରି ଉଡ଼ିଯାଏ। ଶୁଆ ଗଲେ ଶାରୀ ଆସେ, ସେ ଛୁଆମାନକୁ ଟୋପୋ ଟୋପୋ ଖୁଏଇ ଦିଏ, ଭୁର୍ କରି ଉଡ଼ିଯାଏ। ଶବର୍ ଉପର ସୁଦନା କରିକିରି ବସିଛେ, ଦେଖିଦେଲା ଗଛ ଉପରେ ଗୁଡ଼ା ବନା ହେଇଛେ, ଛୁଆମାନଙ୍କର ପଏଁ କାଁକରିଲାନ, ଆରୁ ଏନ୍ତା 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 ଠଉକଉଛନ୍। ଭାବଲା, ହେ ଦୁଇ ପଟ ନେଲେ ବି ତ ମୋର୍ ଦିନେକର ଖର୍ଚ୍ଚା ହେଇଯିବା ବଏଲା। ଆରୁ ଗଛକେ ଚଢ଼ଲା, ଆର୍ ସେ ଶାରୀ ଶୁଆ ଦୁଇ ପଟକେ ସେ ହିଟେଇ ଆନଲା, ଆରୁ ଉତରି ଆଏଲା। ଉତରି ଆଏଲା କି ବାହାତି ଦୁଇ ପଟକେ ବସେଇ ଦେଲା ଶାରୀ ଶୁଆକେ, ଆର୍ ଧୁନସରକେ ହାତେ ଚପାଲା, ଆର୍ ଟୁରୁ ଟୁରୁ ଅଉଛି। ଯେତେବେଲେ ଅଉଛେ, ଗୁଟେ ଡକେତଟେ ଅମରାଲା ଶବରକେ। ଯେତେବେଲେ ଅମରେଇ ଗଲା, ସେ ଡକେତ୍ ଶବରକେ ମାରି ଦେଇକରି ଶାରୀ ଶୁଆ ଦୁଇ ପଟ ନେଇ ଦେବାର ବିଚାର ଯେତେବେଲେ କରୁଛେ, ଇତାର୍ ନ ଧୁନସର ଅଛେ, ସେ ବି ଦମ୍ କରି ନି ପାରଲା। ସେ ଯେତେବେଲେ ଦମ୍ କରି ନି ପାରଲା, ତାହାକେ ଶବରକେ ଛେକଲା ଆରୁ ବଏଲା, "ହଏ ବୋ, ହେ ଦୁଇ ପଟ କେତେ ଟଙ୍କା ନେବୁ ଯେ କହ" ବଏଲା। ଶବର ବଏଲା, "ନାଇଁ, ଇ ପଟେ ପଟେ ମୁଇଁ 100 100 ବିକ୍ମି। ତୁଇ କେତେ ପଟ ନେବୁ କହ।" "ନାଇଁ, ପଟେ ନେମି।" "ଏକେ ପଟେ ନେଲେ 100 ଟଙ୍କା ପଡ଼ବା" ବଏଲା। ସେ ଡକେତ୍ ପଟେକେ ନେଲା ଶୁଆକେ, ଆର୍ 100 ଟଙ୍କା ଦେଲା, ଆରୁ ପଲାଲା। ସେ ଡକେତ୍ ପଟେକେ ଯେତେବେଲେ ନେଇକିରି ଗଲା, ସେନୁ ତାର୍ ପାଞ୍ଜରି ବନେଇକରି ସେ ଶୁଆକେ ରଖଲା, ଆର୍ ଇ ପଲାଲା। ପଲାଲା, ପଲାଲା, ଗୁଟେ ଝରଣାଟେ ପଡ଼ଲା। ଝରଣାନ ଗୁଟେ ବାବାଜୀଟେ ଅଉଥାଏ। ବାବାଜୀ ଦେଖିଦେଲା ପଟେ ଅଛେ, ସେଟା ଶୁଆ ବିକିଛେ ଶାରୀ। "ହଏ ବୋ, ହେ ପଟେ ଦେ ନି ଯେ ବୋ, ମୁଇଁ ମୋର୍ ମଠେ ପୁଷ୍ମି" ବଏଲା। "ହଁ, ଟଙ୍କା 100 ଦେଲେ ଦେଇଦେମି" ବଏଲା। ବାବାଜୀ ଟଙ୍କା 100 ଦେଲା, ଆର୍ ସେ ପଟେକେ ନେଇଗଲା। ସେ ଯେତେବେଲେ ନେଇଗଲା, ବାବା ପାଠ୍ ପଢ଼ଉଛେ ସେ ତାକେ ଶାରୀକେ, "କିଏ କେ ରେ, କିଏ କେ ରେ ବୋଲୁଥିବୁ, ଗଛ ଉପରେ ବସିଥିବୁ, ଆର୍ ଯେନ୍ ଦିଗୁ ଅଉଥିଲେ ମତେ ଡାକବୁ, ଫଲମୂଲ ଯୁଗାଡ଼ କର, ଖାଇବାର୍‌କେ ଯୁଗାଡ଼ କର ବଲବୁ, ବାପା ଆସିଗଲେ, ଆସିଗଲେ ବଲବୁ" ବୋଲେ ସେ ପାଠ୍ ପଢ଼ଉଛେ ବାବାଜୀ ସେ ଶାରୀକେ, ଶୁଆକେ। ଡକେତ୍ ପଠଉଛେ, ଗଛ ଉପରେ ବସିଥିବୁ, ଚାରି ଦିଗ୍‌କେ ଠକଉଥିବୁ, ଯେନ୍ ଦିଗେ ଯେନ୍ ଅଉଥିବା ଯେ, ବାପା ବୁଚକା ପେଡ଼ା ଧରିକିରି ଅଉଛେ, ଜଲଦି ଆ, ଜଲଦି ଆ, ଜଲଦି ଆ ବୋଲୁଥିବୁ। ମୁଇଁ ଧର୍ମିକ ହତିଆର୍ ହୁତିରି ଆରୁ ଆଏମି ଆରୁ ତାହାକେ ମାରି ମୁରାକିରି ଛଡ଼େଇ ଆନ୍ମି ବୋଲି ସେ ପାଠ୍ ସେ ପଢ଼ଉଛେ। ଗୁଟେ ମାର୍ ଛୁଆ, ଶାରୀ ଶୁଆ, ଦୁଇ ଲୋକ୍ ରଖ୍ଲେ ଯେ ଦୁଇ ରକମର୍ ପାଠ୍ ପଢ଼ାଲେ। ସେ ପଢ଼ଲା ଡକେତ୍ କାମ୍, ଆର୍ ଇ ପଢ଼ଲା ବାବାଜୀ କାମ୍। ଇ ଟାଇମ୍‌କେ ଯେତେବେଲେ ଦୁଇ ଲୋକର୍ ପାଠ୍ ଟେଡ଼ିଂ ହେଇଗଲା, ରଜାମାନେ ସେ ବେଲେ ଜନ୍ତ ମାରିଛନ୍, ଆର୍ ସବୁ ପରଜାମାନକୁ ଭେଟ୍ ନିଅନ୍, ମଚା ମାରି ଦିଅନ୍, ଆର୍ ପରଜାମାନେ କାହିଁ କାହିଁ ଧୁରିଛନ୍, କୁଲ୍ଲୁ ବାହାଲ ତକ୍ ଆର୍ ସିଆଡ଼ୁ ଢେଲ୍ ପଥର୍ ମାରିକରି ଆନ୍ଲେ, ସେ ମଚାତେ ରଜା ବସିତାରୁ କୁର୍ରା ବରା ହେଲେ ଟିପି ଦିଏ, ଆରୁ ଆନି ପକେ। ଦିନେ ସିଆଡ଼ୁ ଥୁତେଇ ଆନୁଛନ୍ ଆର୍ ରଜା ଇଆଡ଼ୁ ଗଲା। ସେମାନେ ଢେଲ୍ ପଥର୍ ନି କରିଥେ ଆରୁ ଦୂର୍ ଧାର୍ ନି କରିଥେ ପରଜାମାନେ ଆରୁ ଆଡ଼କେ କୁର୍ରା ପଟେ ସମର୍ ପଟେ ବାହାରିଲା। ରଜା ରାଗ ମୁଣ୍ଡେ ଖଡ଼ବଡ଼େ ଖଡ଼ବଡ଼େ ଯେତେବେଲେ ଗଲା, ଇ ବନ୍ଧୁକ୍‌କେ ସଚ୍ କରୁଛେ ଆର୍ ରଜା ନର୍ଦ୍ଧୁଛେ। ବନ୍ଧୁକ୍‌କେ ସଚ୍ କରୁଛେ, ରଜା ନର୍ଦ୍ଧୁଛେ। ହେନ୍ତା ହେନ୍ତା କରି, ହେନ୍ତା ହେନ୍ତା କରି ସେ କୁର୍ରା ସେ ରଜାକେ ନେଇଗଲା ଗୁଟେ ଜଙ୍ଗଲ ଭିତରକେ। ସେ କୁର୍ରାର୍ ଲୁଭେ ରଜା ନର୍ଦ୍ଧି ନର୍ଦ୍ଧି ବାଟ୍ ଘାଟ୍ ଭୁଲିଗଲା ଆର୍ ରହିଗଲା। ଆର୍ ବାଟ୍ ଘାଟ୍ ନି ପାଏଲାନ। ସିଆଡ଼ୁ ପରଜାମାନେ ସବୁ ଗହରି କରି ଆନୁଛନ୍, ଦେଖଲେ ବେଲକେ ମଚା ଅଛେ, ରଜା ନାଇନ। ବେଲ୍ ବୁଡ଼ଲାନ, ପରଜାମାନେ ହେଲେ କାଁ କରବେ? ସେ ବେଲେ ତ ଡିପ୍ଟି ଆଏ, ରଜାମାନଙ୍କର ଶାସନ୍, ପରଜାମାନକୁ ବାଡ଼ି ବାଡ଼ି ପିଟି ପିଟି ଦେହ ମୁଡ୍ ଫୁଲେଇ ଦିଅନ୍, ସମକର ଡର୍ ଅଛେ। ରଜା ପଲେଇଗଲା କୁର୍ରାର୍ ସୁରେ। ସେନ ଯେତେବେଲେ ଅନ୍ଧାର୍ ହେଇଗଲା, ଗୁଟେ ଭନାନ ଶୁଇଲା, ଆର୍ ସିଆଡ଼େ ତାର୍ ରାଜ୍ ମକୁଟ୍ ଲଗେଇ କରି ଧୀରେ ଧୀରେ ଅଉଛେ। ସକାଲ୍ ପୁଆକେ କିନ୍ଦ୍ରି ମଲ୍ଲି କରି ଅଉଛେ, ଅଉଛେ କି ସେ ଉପରେ ସେ ଡକେତର୍ ଶାରୀ ଅଛେ ଆରୁ, "ବାପା, ବାପା, ବାପା, ଗୁଟେ ମକୁଟ୍ ତୁଇ ପିଡ଼େ ଖାଇଲେ ବି ନି ସରେ, ଆ ମାରିଦେବୁ, ଆ ମାରିଦେବୁ" ବୁଲଛେ ଇଟା। ସେ ଟାଇମ୍‌କେ ଇ ବିଚରା ଯେ ଭଟ୍ଟାକେ ତାର୍ ସଜ୍ ମତ ରହୁନୁ, ରଜା ଟିକେ ଜିତିଗଲା ଆଗକେ। ଆଗକେ ଜିତିଗଲା, ଶାରୀର୍ କଥା ଶୁନିକି ରଜା ଚମକି ପଡ଼ିକରି ଆଗକେ ପଲେଇଗଲା। ଆଗକେ ଯେତେବେଲେ ପଲେଇଗଲା, ସେନୁ କୁଦାଲା କି ଡକେତ୍ ରଜାକେ କୁଦାଲା କି ରଜା ପଲେଇଗଲା ଯେ ଆର୍ ଡକେତ୍ ନି ପାରଲାନ ମାରି। ଭାଗି ଯେତେବେଲେ ଗଲା, ଦେଖଲା ଲେହେଟି ଯେ ଆର୍ ଡକେତ୍ ନି ଗଲାନ। ନି ଗଲାନ, ଉପର୍ ଢସି ରଜାକେ ଦଉଛେ, ଏନ୍ତା ଏନ୍ତା କରି ମରିଯିବାର୍ ବେଲ୍ ନାଇଁ। ଏ ଯେ ଗଲା, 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 କେତେ ଦୂର୍ ଗଲା କି ସେ ବାବାର ଶୁଆ ସେନ ଅଛେ ଶାରୀ, "ବାପା, ବାପା, ଗୁଟେ ନିରକ୍ଷ ଜୀବନ ଧରିକିରି ଅଉଛେ, ବଗଚାକେ ଯା, ଫଲ୍ ମୂଲ୍ ଜିନିଷ୍ ପତର୍ ଆନିକିରି ଦେବୁ" ବଲିକରି ଡାକଲା। ସେ ଯେତେବେଲେ ଡାକଲା, ବାବା ଗଲା, ଫଲ୍ ମୂଲ୍, ସେଓ, ସାନ୍ତରା, କଦେଲ୍ କୁଦଲା ଆନଲା, ଆରୁ "ଇଆଡ଼େ ଆସ, ଇଆଡ଼େ ଆସ ବାପା, ଇଆଡ଼େ ଆସ, ଇଆଡ଼େ ଆସ" ବଏଲା। ଏ ଯେ ସେନକେ ଯେତେବେଲେ ମଠକେ ଗଲା, ସେ ରଜା ଥୁଇଦେଲା ତାର୍ ମକୁଟ୍ ମୁକୁଟା, ଆରୁ ଉପର୍ ଢସି ଦଉଛେ। ଏ ଯେ ବାବାଜୀ ଏନ୍ଦେଲା, "ଖ ବୁଆ, ଖ, ଏଟା ଖ" ବଏଲା। ଏ ଯେ ଟପୋ ଟପୋ ଖୁଆଖୁଇ କଲା, ପାଏନ୍ ପୁନି ଟିକେ ପିଇଲା। ଡକେତ୍ କୁଦେଇଛେ ଯେ ତ ତାର୍ ଜୀବନ ପଲେଇ ଯିବାର୍ ବେଲ୍ ନାଇଁ, ଆର୍ ହେତାକେ କେନ ଭୋକ୍ ଶୋଷ୍ କରୁଛେ, ହେ ଭଗବାନ ବଏଲା। ଖାଇ ଖୁଆ ସାରଲା, ପାଏନ୍ ପୁନି ପିଇଲା ଆରୁ ବଏଲା ବାବାଜୀକେ ରଜା, "ହଏ ହୋ ବାବା, ମୁଇଁ ଦେଖଲି ଯେ ପୃଥିବୀରେ ଏତେ ଅନ୍ୟାଚାର୍ ଅଛେ, କେନ୍ତା ଅଛେ? ଦେଖ, ଜଣେ ସେନ ପୁଷିଛେ ଯେ ଶୁଆ, ବାପା, ବାପା, ରାଜମକୁଟ୍ ଲଗେଇକରି ଅଉଛେ, ଆ ଛଡ଼େଇ ନେଲେ ତୁଇ ପିଢ଼େ ଖାଏବୁ। ସେ କୁଦେଇ ଆନଲା ଯେ ମୁଇଁ ଜୀବନ ଧରିକରି ପଲେଇ ଆଇଲି ଇନକେ। ଆରେ ଇଟାକେ ଯେତେବେଲେ ଆଇଲି, ଇ ଡାକୁଛେ ଯେ ବାପା, ବାପା, ଗୁଟେ ନିରକ୍ଷଟେ ଜୀବନ ଧରିକିରି ଅଉଛେ, ଫଲମୂଲ୍ ଆନ୍ ଆର୍ ଦେ ବଲିକିରି କହୁଛେ। ଦେଖ, କେତେ ଅନ୍ୟାୟ। ଇଟା ଖାଇବାର୍‌କେ ଇଟା ତମେ ଦେଲ, ମୁଇଁ ଖାଇଲି, ମୋର୍ ଜୀବନ ବାଞ୍ଚଲା।" ସେନୁ ଆଜକେ ଗଛ୍ ଉପରୁ ଉଡ଼ି ଆଲା ଆର୍ ବାବାର ଦିହେଁ ଚପ୍ କରି ବସଲା ଶାରୀଟା। "କାଣା ବୋଲୁଛେ ଶଲା ପାଷାଣ୍ଡି?" ବଏଲା ରଜାକେ। "କାଣା ତୁଇ ଭାବୁଛୁ? ହେଟା ମୋର୍ ଭାଇ ଆଏ, ଆମେ ଗୁଟେ ମା'ର୍ ଛୁଆ, ତୁଇ କାଣା ହେଟାକେ ଭାବୁଛୁ ତୁଇ? ଆର୍ ତୁଇ ହେ ଦୁଃଖର୍ କାମ୍ କଥା କହୁଛୁ, ତାହାକେ ବିରୋଧୀ କରୁଛୁ ତୁଇ? ତୁଇ ହଉଛୁ ଏକ ନମ୍ବର ଖରାପ୍। ଜଙ୍ଗଲର୍ ଜୀବଜନ୍ତୁ ଯେନ୍ ଅଛନ୍, ତୋର୍ କାଙ୍ଗଣାରେ କ୍ଷତି କରୁଛନ୍ କାଏଁ? ହେ ପୁଅ ପରଜାକେ ତୁଇ ପୁଷୁଛୁ କାଏଁ? ଆର୍ ଉଲ୍ଟିଆ ତୁଇ ଆନିକି ଢେଲ୍ ପଥର୍ ମରେଇକିରି ତୁଇ କରୁଛୁ। ତୋର୍ ଭାଗ୍ୟ ଭଲ୍ ଯେ ହେନୁ ବୁଚଡ଼ି ଆଇଲୁ, ନେଲେ ହେନ ତୁଇ ମରିଥିତୁ। ଆଜିର୍ ଦିନୁ ଇ କାମ୍ ନି କରବୁ, ପାଷାଣ୍ଡି ରଜା ତୁଇ ଆଏ, ଏକ ନମ୍ବର ଖରାପ୍ ଅଛୁ" ବଲିକିରି ଶୁଆ କହେଲା। ସେନୁ ଯେ ଜୁହାର୍‌ଟେ କଲା ବାବାଜୀକେ ଆରୁ ଆସ୍ଲା ଆରୁ ପୁଅ ପରଜା ସମକୁ ଜାଗେକେ ବଏଲା, "ବାବୁରେ, ଯାହାଦିନ ଆମେ ଜନ୍ତୁ କୁର୍ରା ଜଙ୍ଗଲର୍ ମାରୁଥିଲୁ, ଆଜିର୍ ଦିନୁ ଜଙ୍ଗଲର୍ ଜନ୍ତୁ କୁର୍ରା ଯେ ମାରବା ଆରୁ ପତା ପାଇଗଲେ ତାହାକେ 6 ମାସ୍ ଜେଲ୍" ବଲି ସବୁ ଏତ୍କେ ଅର୍ଡ଼ର କରିଦେଲା। ଜଙ୍ଗଲର୍ ଜୀବଜନ୍ତୁ ମାରବାଟା ବି ମହାବିପଦ। ଆର୍ ସେଦିନୁ ଜୀବଜନ୍ତୁକେ ସରକାର ଭଲ୍ ହିସାବେ ପରିଚାଳନା କରି ନଉଛେ। ମୋର୍ ଗୁଟେ ଗଳ୍ପ ସରିଗଲା।